ନମସ୍କାର ବନ୍ଧୁଗଣ, ରାଧେ ରାଧେ। ଇଟା ଦେଖୁନ୍, ଆଜି ନୂଆ ଶାଗ୍ ଗୁଟେ। ଇଟା କାଏଁ ଶାଗ୍ ଟେ, କିଏ ଜାନିଛନ୍ କେଁ? ଇଟା ଇ ଶାଗ୍‌ର ନାଁ କାଣା ଏ? ଇଟା ଦେଖୁନ୍, ଇଟା ଗୁଟେ ନୂଆ ଶାଗ୍ ଟେ, ଇଟାକେ ଗୁବି ଶାଗ୍ କହେସନ୍। ଗୁବି ଶାଗ୍, ଇଟା ଆମେ ଯେନ୍ ଶିବ ମହାପ୍ରଭୁଙ୍କୁ ପୂଜା କଲା ବେଲେ ଯେନ୍ ଗୁଟେ ଗୟସ ଫୁଲ୍ କହେସୁଁ, ହେ ଇ ଫୁଲ୍‌ର ଶାଗ ଆଏ ଇଟା। ଶିବଙ୍କୁ ଚଢ଼ାସୁଁ ଆମେ। ଇ ଫୁଲ୍‌ର ଶାଗ ଇଟା, ଇ ଶାଗକେ ଖାଏସନ୍। ଇଟା, ଇଥିରେ ମାଖନ୍, ବାଇଗନ୍, ଏ ଦେଖୁନ୍, ଇଟା କାଟିଛେଁ ପିଆଜ୍, ମାଖନ୍, ବାଇଗନ୍, ଆର୍ ଇଟା ଲେସୁନ୍। ଏଥିରେ ଶୁଖା ମିର୍ଚା ଆଉ ଫୁଟଣ ଦେଇକିରି କର୍ମା ଇଟା। ଇଟା କିଏ କିଏ ରାନ୍ଧିଛନ୍ କେଁ, ମତେ କମେଣ୍ଟ କରିକରି କହେବେ। ମୁଇଁ ରାନ୍ଧି କରି ଖାଇଛେଁ, ବହୁତ ବଢ଼ିଆ ଲାଗ୍ସି ଇଟା। ବାକି ଭଲ୍ ଆଏ, ଦିହର୍ ଲାଗି ବି ବହୁତ ଭଲ୍ ଆଏ ଇଟା। ଇତିରର୍ ଫୁଲ୍ ଇଟା ଫୁଟ୍ସି। ଆମେ ଶିବଙ୍କୁ ଚଢ଼ାସୁଁ ନା, ଶିବ ଶ୍ରାବଣ ମାସ ଯାକ ଇଥିରର୍ ଶାଗ ଇଟା। ବହୁତ ବଢ଼ିଆ ଲାଗ୍ସି, ଖାଇକରି ଦେଖିବେ। ଆଉ କିଏ କିଏ ଖାଇଛନ୍, କମେଣ୍ଟ ବି କରବେ। ଦେଖୁନ୍, ତେଲ୍ ଗରମ ହେଇଗଲା। ଏବେ ସୁର୍ଷୋ ପକେଇଦେମା। ତାପରେ ଲେସୁନ୍ ପକେଇଦେମା। ତାପରେ ମିର୍ଚା ଗୁଟେ ପକେଇଦେମା। ଲେସୁନ୍ ଭାଜି ହେଇଗଲେ ତାରପରେ ପିଆଜ୍ ପକେଇଦେମା। ଦେଖୁନ୍, ପିଆଜ୍ ଭାଜି ହେଇଗଲାନ। ତାପରେ ଇଟା ମାଖନ୍ ବାଇଗନ୍‌କେ ପକେଇ ଦେଇକି ଟିକେ ଭାଜି ଦେଇକି ଲୁଣ ଦେଇକିରି ସିଝେଇ ଦେମା ଟିକେ। ଏଇଟା ଦେଖୁନ୍, ନୁନ୍ ଦେଇକି ଭାଜି ହେଇଗଲା। ତାପରେ ଏଥି ସିଝବାର୍ ଲାଗି ହେଲେ ପାଣି ଟିକେ ଦେଇଦେମା ଆଉ ଢାପିଦେମା। ପୁରା ସିଝିଯିବା। ତାପରେ ଶାଗ କାଟିକିରି ପକେଇଦେମା। ଏଇଟା ଦେଖୁନ୍, ମାଖନ୍ ବାଇଗନ୍ ସିଝିଗଲା। ତାପରେ ଶାଗକେ କାଟି ଦେଇଛେଁ ଆଉ ଏଥି ପକେଇଦେମା। ଏଇଟା ଦେଖୁନ୍, କେତେ ପାଣି ବାହାରଲାନ। ଇ ପାଣିରେ ଏକା ଏଇଟା ସିଝିଯିବା। ଏଇଟା ଆୟୁର୍ବେଦିକ ହିସାବରେ ଇନଫେକ୍ସନ୍ କମ୍ କରସି ପରେ ବର୍ଷା ମାସେ, ବଡ଼ମାନେ କହେବାର୍ ହିସାବରେ ବର୍ଷା ମାସେ ଏଇଟା ଖାଇବାର୍ କଥା। ଏଇଟା ଆମର ରେଡ଼ି ହେଇଗଲା ଗୁବି ଶାଗ୍, ଗୁବି। ଦେଖୁନ୍ କେନ୍ତା ହେଲା। କମେଣ୍ଟ କରି କରି କହେବେ, କିଏ କିଏ କେନ୍ତା କେନ୍ତା କରି ରାନ୍ଧସନ୍, ଇ ଶାଗ୍ ଖାଇଛନ୍ କି ନି କେଭେ, ରାନ୍ଧିଛନ୍ କି ନି, ଆର୍ ଇତାର୍ ଉପକାରିତା କାଣା କାଣା। ଯେ ଜାନିଛନ୍ ବେଲେ ମତେ କମେଣ୍ଟ କରବେ। ନମସ୍କାର।